ହ୍ୟାଲୋ, ହାଏ, ନମସ୍କାର। ମୁଇଁ ହଉଛେ ସେ ଖାସ୍, ଯେ କରସି ସବକର ପର୍ଦାଫାଶ। ବଦଲି ଯାଉଛେ ତିଥି, ଆସୁଛେ ରାଜନୀତି। ଆଉ ଥରେ ହେବା ଇଲେକ୍ସନ, ଲୋକ୍ କରବେ କାହାକେ ସିଲେକ୍ସନ। ଆଜି କର୍ମା ଚାଲ ଫୁଲ ଏକ୍ସପ୍ଲାନେସନ, ଆଉ ପଚାରିମା ବସୁଲି ଭାଇକେ ତାକର ପ୍ରିପାରେସନ। ଜୋରଦାର ତାଲି ସହ ସ୍ୱାଗତ କର୍ମା ବସୁଲି ଭାଇକେ। ବସୁଲି ଭାଇକେ ଜିନ୍ଦାବାଦ। ଏବେକା ସିରିୟସ୍ ଲାଗଲା ଯେ ଟିକେ ଯାଇଥିନି। ତ ଇଥର କେତେ ଦବ? ତମକେ? ନାଇଁ, ନାଇଁ, ଜନତାକେ। ଜନତାକେ ଇଥର 5000। 5000 ଗୁଟେ ଲୋକ୍ କେ? ହଁ, ଗୁଟେ ଲୋକ୍ କେ 5000। ହାରି ହୁରା ଗଲେ କେନ୍ତି କରବ? ଚାନ୍ସ ହିଁ ନାଇଁ ନା। ହାରବାର ଚାନ୍ସ ବିଲକୁଲ ବି ଚାନ୍ସ। ମତେ କିଏ ହରାବା? ହାରବାର 1% ବି ଚାନ୍ସ ହିଁ ନାଇଁ, ଜାନଲ ତ। ଆରେ। ଦେଖ, ଯେତେବେଲେ ଭୋଟ ଦେବେ, ଭୋଟ ଦେଲା ବେଲେ ଆମେ ସବକେ କହି ଦେଇଥିମୁ ଯେ ବାବୁ, ଭିଡିଓ ବନାବାର ଅଛେ, ଭିଡିଓ ବନାବ ଯେ ଆମର ଚିହ୍ନା ନେ ଏକା ଭୋଟ ଦେଇଛେ ବୋଲିକିନା। ବଏଲେ ହିଁ ତମକେ 5000 ଟଙ୍କା ମିଲବା, ନାଇଁ ହେଲେ ନାଇଁ ମିଲେ। ହଁ। ତ ଆମେ ହାରମୁ କେନ୍ତା କେନ୍ତା? ଯେନ୍ ଯେନ୍ ଦେଇଛେ ତାକେ ପଇସା ଦେମୁ, ସେ ଲୋକ୍ ଆମକେ ଭୋଟ ଦେବେ, ଭିଡିଓ ପ୍ରୁଫ ସାମନା ସାମନି ଦେଖମୁ ହେଲା, ଆର୍ ହାରମୁ କେ ଆମେ? ହେଟା ତ ସତ୍ ଯେ, ତମର ବିରୋଧୀ ପାର୍ଟି 6000 ଦିଗ ଜିତି ଗଲେ ବୋଲେ କେନ୍ତା କରବ? ମୋର୍ ବିରୋଧୀ ନେ 6000 କାଣା, 600 ଟଙ୍କାର ଦେବାର ଅକାତ ନାଇଁ ନା, ହେ 6000 ଦେବାର କିଣବାକେ। କିଏ ନାଇଁ ଦେବାର, ମୁଇଁ ମନ୍ ଉଧାର ମାଗୁଥିଲା ହେ, କାଲି ତାର୍ ଟୁକେଲ ବିହା କରିମି ବୋଲି। ଯେନ୍ ଭିଡିଓ ବନଉଛ ଯେ, ଲୋକ୍ ମାନଙ୍କର ପ୍ରାଇଭେସି ସେଟା ଧଜ୍ଜା ଉଡି ଯାଉଛେ। ଧଜ୍ଜା କାଣା, ମା ଚୁଦି ଯୋଉ ନା କାଏ ଲୋକର ପ୍ରାଇଭେସି। ତ ଆଗକେ ଆରୁ ପ୍ଲାନ୍ କାଣା ଅଛି? ଇଥର MLA, next MP, ତାପରେ ହେମି ପ୍ରଧାନମନ୍ତ୍ରୀ। କାଣା ତମେ MP ହଉଥିଲ ପରେ ମଦ ପାଣି ଦି କରି? ହେମି ବୋଲୁଥିଲି, କାଁ କର, ମାଧୁର୍ଯ୍ୟ ମାନେ ତ ନେଇ ଦେଲେ ଟିକେଟ। ହେଥିଲାଗି MLA ନେ ଲଢ଼ ବୋଲୁଛନ୍, MLA ହେବାର ଅଛି। ତ MLA ରେ ଜିତଲା ପରେ କାଣା ଡେଭଲପ, ଗାଁର କାଣା ଡେଭଲପ କରବାକେ ଚାହୁଁଛ? କାଣା ଡେଭଲପ କାଣା କରିବି? ଯେତେ ପଇସା ଖର୍ଚ୍ଚା କରିଛେ, ତାର ପାଞ୍ଚ ଗୁଣା ବାହାର। ଖାଲି ପଇସା, ପଇସା, ପଇସା। କିଛି ତ ଡେଭଲପ କର। ଇ ରାସ୍ତା ମାନେ କେତେ ବିଗିଡ଼ି ଗଲାନେ, ଆର୍ ଥରେ ବନ ହେଲେ। କାଣା ଡେଭଲପ ବୋଲୁଛ? ଇ ଗଛ ମାନେ କିଏ ଲଗେଇଛ ଭାବୁଛ? ରଫା ନେଇ ଥିର୍ ନିଜେ ଏକଲା ଏକଲା କୁଡ଼ି କୁଡ଼ିଟା ସବୁ। ତମର ଡ୍ରିଲର ମେସିନ ନେ କୁଡ଼ି ଲଗେ। ଲାଷ୍ଟ ଦୁଇଟା ଏପିସୋଡ ନେ ନାଇଁ କହି ଯେ ତମେ ମ୍ୟାରେଜ କାଁଜେ ନାଇଁ ହି। ଇଟା ଯେନ୍ତା କଲେ ବି କହେବାକେ ପଡବା, କହ ଏକା। ଚାହୁଁଥିଲି ଯେଉଁ ମଲି ଫୁଲକୁ, ସେ ବାହା ହୋଇଗଲା ଆଉ କାହାକୁ। ହରେଇ ବସିଥିନି ଯାର୍ ଲାଗି କାବୁ, ଆଜି ତାକେ ହେଇଯାଇଛେ ଗୁଟେ ବାବୁ। ବାহ, ବାହ, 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 ବାହ। ମତେ ଇମୋସନାଲ ହେଇକରି ନାକ ବାଟେ ସିଘନ ବାହାରି ଗଲା। ତା ବେଇଜ୍ଜତି କର। ଲୋକମାନଙ୍କର କମ୍ପ୍ଲେନ ଥିଲା କି ଆପଣ ଜୁହାର ନାଇଁ କରନ୍ତି କାହାକୁ। ଦେଖୁନ୍ ଖାସ୍ ବାତ, ମୁଇଁ ହଉଛେ କିଏ? ଚୁତିଆ, ଚୁତିଆ ମଶା। ଆପଣ ଆମର ନେତା। ମୁଇଁ ହଉଛେ ନେତା, ସବକର ସେବା କର୍ତା, ସବକେ ସେବା କରିବି। ବୋଲେ କାଣା ହେ ଲୋକର ଗୋଡ଼ ଧରି ଯିମି, ହଗରି ଗୋଡ଼ ମାନେ ଚୁମା ଦେଇ ଯିମି ମୁଇଁ? କାଣା ମୁଇଁ ଚୁତିଆ ଲାଗୁଛେ କେଁ? ହଏ, ନାଇଁ, ନାଇଁ, ଏନ୍ତେ ନାଇଁ ଭାବବ, ନାଇଁ ଭାବବ। ଆଉ ଖାସ୍ ବାବୁ, ସେ ତୁମେ ଯେନ୍ ଆମ୍ ଦେଇଥିଲ, ସେ ଗଛ ଏଥର ଆମ୍ ହେଇଛେ କି ନି? ଆସିଛେ, ଆସିଛେ। ଯେ ଡାଉଟ ଗୁଟେ ଅଛି। କାଣା? ତମେ ଚୁସିକିନା ଖାଇସ କି କାଟିକିନା? ଚୁସବାର୍ ନେ ଯେନ୍ ମଜା ଯେ, କାଟବାର୍ ନେ ନାଇଁ ନା। କାଣା? ଆମ୍, ଆମ୍। କି ଯେନ୍ ଜନତାକେ ପଇସା ବାଣ୍ଟୁଛନ୍ ହେତ୍କି ହେତ୍କି ଟଙ୍କା ଯେ, ଲୋକର ତାକର ଭଲ୍ କାଜେ ବ୍ୟବହାର କଲେ ନି ହେତା କେଁ? ଲୁକର୍ ଭଲ୍, ଲୁକର୍ ଭଲ୍, ଶୁନ। 6 ମାସ ତଲେ ଇଲେକ୍ସନ ହେବାର ଆଗରୁ, ସରପଞ୍ଚ ଇଲେକ୍ସନ ହେବାର 6 ମାସ ତଲେ ମୁଇଁ ମେଡିକାଲ ଗୁଟେ ଯାଇଥିଲି। ସେନେ ଗୁଟେ ଲୋକ୍ ଆସିଥିଲା, ରକ୍ତ ଅଭାବ ଥିଲା ତ ତାର୍ ମାଇ ଝିକେ, ତ ମତେ ଦେଖଲା, ଜୁହାର ମୁଡ଼ିଆ ମାରଲା କେ, ଓ କହୁଛେ ବୋଲି ରକ୍ତ ଗୁଟେ ଆରେଞ୍ଜ କରିଦେନି ଗୁଟେ ପାକେଟ। ହେଲା, ତାର୍ କନିଆ ବଚଲା। ଇଲେକ୍ସନ ସରଲା ପରେ ସେ ମତେ ଆସଲା ଆର୍ ଭେଟଲା ଆର୍ କହୁଛେ, "ବସୁଲି ଭାଇ, ମତେ କ୍ଷମା କରିଦଅ, ମୁଇଁ ତମକେ ଭୋଟ ନାଇଁ ଦେବି।" ମୁଇଁ ପଚାରଲି, "କାଁ ହେଲା ଯେ?" କହେଲା କି, "ତମର ଯେନ୍ ଅପୋଜିସନ ନେ ଥିଲା କି ନି, ସେ ମତେ 100 ଟଙ୍କାଟେ ଦେଲା ଆଜ୍ଞା, 100 ଟଙ୍କା ଦେଲା କି ମୋର୍ ଧର୍ମ ନାଇଁ ସହେ ବଇନି ଆରୁ ତାକେ ଭୋଟ ଦେଇଦେନି, ଆରୁ ତମକେ ନାଇଁ ଦେଇପାରେ, କ୍ଷମା କରିଦଅ।" ତାକେ ବ୍ଲଡ ଯୋଗେଇଦେନି, ତାର୍ କନିଆର ଜୀବନ ବଚେଇଦେନି, ତାର୍ କନିଆର ଜୀବନ ବଚାନି ବୋଲିକିନା ଏବେ ରାତିନେ ସେ ଏନ୍ଜୟ କରୁଛେ। ହେଟା ଦେଖାନି ଗଲା, ହେଟା ଧର୍ମ ସଲା, ହେଲେ ସେ ମାଇକେ 100 ଟଙ୍କା ଦେଲା ଯେ ଧର୍ମ ନାଇଁ ସଲା ଯେ ମତେ ଭୋଟ ନାଇଁ ଦେ, ତାକେ ଭୋଟ ଦେଲା। ଆରୁ ଇ ହାରାମି ମନଟା ତମେ ସେବା କରବ, ଇ ଲୋକକେ। ଏକ୍ଚୁଆଲି ଲୋକ୍ ମାନେ ଚୁତିଆ ଥିସନ୍। ଚୁତିଆ ନାଇଁ ଥନ୍ ଖାସ୍ ବାବୁ, ମହାନ ଚୁତିଆ ଥିସନ୍। ତଲେ ପଡ଼ିଛେ ବୋଲି କାଣା ଗୋଟେ ବେଟବ ବୋଲେ ଗାଁଡ଼ ମାରିକିନା ପଲେଇ ଯିବେ। ବାଃ। ତ ସାର୍, ପର୍ସନାଲ କଥା ଗୋଟେ ପଚରୁଛେଁ, କହେବେ ଟିକେ। ତ ସରପଞ୍ଚ ହେଇକରି କେତେ କମାଲି? 80 ଲାଖ। ତମର କଥା ଶୁନିକରି ମୋର୍ ଫୁସଫୁସ୍ ନେ ଘା ହେଇଗଲା। ହାର୍ଟ ଥିସି ଫୁସଫୁସ୍। ନାଇଁ ହେବା ଘା। ଏ ଘଟିଆ କମ୍ୟୁନିକେସନ ଅଛେ। କାଲି ଆମ୍ବୁଲାନ୍ସ ନାଇଁ ଆସି ବୋଲିକରି ଆମର ଗାଁନେ ଗୁଟେ ଲୋକ୍ ମରିଗଲା। ଆମ୍ବୁଲାନ୍ସ ଲାଗି ନାଇଁ ମରି। କାଣା ରୋଗୀ ଥିଲା? ସେ ମତେ ଭୋଟ ନାଇଁ ଦେଲା ବୋଲିକିନା ମଲା। କହିଥିଲା କି ମରି ସୁନା ଯିମି ହେଲେ ତୋତେ ଭୋଟ ନାଇଁ ଦିଏଁ। ମରିଗଲା। यही तो कयामत है। କାଣା କମ୍ୟୁନିକେସନ କଥା କହୁଛ, କମ୍ୟୁନିକେସନ, ହାଁ? ମୁଇଁ ଏମର୍ଜେନ୍ସି ବୋଲେ ଏନ୍ତା ଫୋନ ଟେକି ଦେବ ଆମ୍ବୁଲାନ୍ସ ବାଲା, ଦେଖ। ଆମ୍ବୁଲାନ୍ସ ଚାଲୁଛେ। ତମେ ଯେନ୍ ଇ ମୁଖ୍ୟମନ୍ତ୍ରୀ, ପ୍ରଧାନମନ୍ତ୍ରୀ ହେବାର ସପନ ଦେଖୁଛ ଯେ, ଡର ନାଇଁ ଲାଗବା? କାଣା ସପନ ଦେଖବାର ନେ ଡର ସଙ୍ଗେ? ଲୋକ୍ ତ ସପନ ବି ଦେଖି ନି ଜାନବାର, ସ୍ୱପ୍ନ ଦୋଷ ହେଇକିନା ଅରିଜିନାଲ ମାଲ ବହି ଦଉଛନ୍। ଆରୁ ଯେନ୍ ଲୋକ୍ ସପନ ଦେଖସନ୍, କେତେ ଛୋଟ ସପନ ଦେଖସନ୍, ଚାକରାଣୀ ସାଙ୍ଗେ ସପନ ଦେଖସନ୍। ବୋଲେ ସପନ ଦେଖବାର ଅଛି, ମିଆଁ ଖଲିଫାକେ ଦେଖ, ଡାନି ଡାଲିଆନକେ ଦେଖ। ନା ମନେ ଟିକେ 5 ଭିଡିଓ ସରଲା କହିଦେ। ତମେ ଖାସ୍ ବାବୁ, ତ ଆମର ଖୁବ୍ ଖାସ୍। ତୁମକେ ନା କାଣା ଭିଡିଓ ଲିଙ୍କ କର। ଲିଙ୍କ ନେଇ ସେ। ତ ଆପଣ ହିସାବେ ବଡ଼ ବଡ଼ ସପନ ଦେଖବାର କଥା? ବଡ଼ ନାଇଁ ସେ, ବହୁତ ବଡ଼ ବଡ଼ ସପନ ଦେଖବାର ଅଛି। ଆଜିକାଲି ଯୁବା ମାନେ ଲଭ୍ କଲେ କେନ୍ତା କରି ଯିମୁ, କେନ୍ତା କରି ନେମୁ, କେନ୍ତା କରି କରମୁ, ସବୁ ଚିନ୍ତା କରୁଛନ୍। ତ ଇ ଚିନ୍ତାଧାରାକେ କେନ୍ତା କରି ଦୂର କରବେ ଆପଣ? ଇ ଚିନ୍ତାକେ ଦୂର କରବାର ଲାଗି କିନି ସବୁ ପଞ୍ଚାୟତ ନେ ମୁଇଁ ଗୁଟେ ପାର୍କ ଖୋଲୁଛେଁ। ସବକେ ମୋଟିଭେଟ କରୁଛେଁ କି କୁସେର ଚାଷ କର, ଦେଶୀ ଅୟ ବନ, ଏସ୍ କରବେ ଲୋକ୍, ପଇସା ବି କମାବ, ମଜା ବି କମାବ, ସବୁ କିଛି ଲାଇଫ ଦେଖି ବି ପାରବ ନୁକି ନୁକି। ଆପଣ କହିଥିଲେ ଆମର ଇ ଗାଁକେ ରାମ ରାଜ୍ୟ ବନାବେ ବୋଲିକରି, ତ ସେଟା କେନ୍ସି? କବି କହିଥିବାର କଥା, ନେତା କରିଥିବାର ବାଦା କେବେ ସତ୍ ନେଇ ହେଇଥାଏ। ହଉ ଖାସ୍ ବାବୁ, ଟାଇମ୍ ହେଇଗଲାନେ, ଯିବାର ପଡ଼ବା, ଯାଏସି। ହଉ, ଭେଟମା। ଠିକ୍ ଅଛି। ଆଜି ଧର ପଇସା ଦେ, ତମର ଦର୍ଶକ ମାନକେ ଟିକେ ବାଟବ, ଦେବେ ଭୋଟ ଯେନ୍ତା। ମୋର ତାରିଫ ଏକା କରବାର ଅଛି, ଦେଖ, ଭଲ୍ ଭଲଟା ଦେଖାବ, ଅଲଗାଟା ନାଇଁ। ଠିକ୍ ଅଛି। ଫାଇନାଲି ଗାଇଜ୍, ସରପଞ୍ଚର ପାର୍ଟ 3 ଆସିଗଲା। ତ କେନ୍ ପାର୍ଟ ବେଶୀ ଭଲ୍ ଲାଗଲା, ସିଓର କମେଣ୍ଟ କରବେ, ଲାଇକ୍ ସେୟାର କରବାଟା ନାଇଁ ଭୁଲବେ। ଆଉ ସେ ଲାଲ ୟା କଲା ବଟନ୍ ନେ ଯାଦୁ ଟଣା କର ୟା ପାଙ୍ଗି ପୁଙ୍ଗା ଦିଅ, ବାକି ସବସ୍କ୍ରାଇବ୍ ହେଇଥିବା ଦରକାର। ତ thank you guys.